ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର ଫ୍ରେଣ୍ଡସ୍। ଆପଣମାନେ ଦେଖିପାରୁଥିବେ ମୁଇଁ କେନ୍ ଜାଗାରେ ଅଛେଁ। ତ ଆପଣମାନକେ ଜଣାବାର୍ ଲାଗି ଚାହୁଁଛେଁ, ମୁଇଁ NH 57 ଅର୍ଥାତ୍ ଜାତୀୟ ରାଜପଥ 57ରେ ମୁଇଁ ଅଛେଁ। ଆଉ ଜାତୀୟ ରାଜପଥ 57 କେନ୍ଠାନେ ଆଏସି, କାଣା ଆଏସି ଆଉ ଇନର୍ ବିଶେଷତ୍ୱ କାଣା, ଆପଣମାନକେ ମୁଇଁ ଜଣାବାର୍ ଲାଗି ଚାହୁଁଛେଁ। ତ ଫ୍ରେଣ୍ଡସ୍, ଆପଣମାନେ ଇ ଭିଡ଼ିଓରେ ଇ ଜିନିଷଟା ଦେଖିପାରବେ ଯେ ଆପଣମାନେ ଯେନ୍ ବେପାର କରୁଛନ୍, ହଲ୍ ବେପାର କରୁଛନ୍, ଗାଈ ଗୋରୁ ଛେଳି ମେଣ୍ଢା ଯେନ୍ମାନେ ବେପାର କରୁଛନ୍, ସେମାନଙ୍କର ଲାଗି ଇ ଭିଡ଼ିଓ। ତ ଇ ଜାଗାରେ NH 57ରେ ଆପଣମାନଙ୍କର ଗୁଟେ ବଜାର ବସୁଛେ, ଯେନ୍ଟାକି ଗାଈ ଗୋରୁ ଛେଳି ମେଣ୍ଢା ଖାଲି ବସ୍ସି। ଆଉ ଇନେ ଆପଣଙ୍କର ପନିପରିବା ନାଇଁ ବସେ କି ବାକି ବଜାର ନାଇଁ ହୁଏ। ତ ଇଠି ଖାଲି ଇ ଜିନିଷଟା ବସ୍ସି। ତ ଇ ଏରିଆଟା କେନେ ଆଏସି, ଆପଣମାନକେ ମୁଇଁ ଦେଖାବାର୍ ଲାଗି ଚାହେଁସି। ତ ଦେଖୁନ୍, ଇଟା ହଉଛେ NH 57, ଯେନ୍ଟାକି ଇ ଜାଗା, ଯେନ୍ ଜାଗାର ନାଁ ଆପଣମାନେ ଗେସ୍ କରି କହେବେ। ତ ଇ ଜାଗାରୁ ଯଦି ଆପଣମାନେ ଆଗକେ ଦେଖବେ ପଶ୍ଚିମ ଦିଗକେ ବଏଲେ ସୋନପୁର ଆଏସି, ଯେନ୍ଟାକି ମାତ୍ର 16 କିଲୋମିଟର ଇନୁ କରି। ଆଉ ଯଦି ପଛକେ ଦେଖବେ ଇଆଡ଼େ ବଏଲେ ବୌଦ୍ଧ ଆଏସି, ଯେନ୍ଟାକି ମାତ୍ର 32 କିଲୋମିଟର। ତ ସୋନପୁର ଆଉ ବୌଦ୍ଧର ମଝିରେ ଯେନ୍ NH 57 ଅଛେ, ହେ ଜାଗାରେ ଆପଣ ଇ ଜାଗା ଦେଖିପାରୁଥିବେ, ବସ ରହିବା ସ୍ଥାନ, ବସ୍ ବେ, ଆଉ ଜାଗାର ନାଁ ହଉଛେ ଗୁଦଗୁଦା ଛକ୍। ତ ଫ୍ରେଣ୍ଡସ୍, ଗୁଦଗୁଦା ଗୁଟେ ଜାଗା ଯେନ୍ଟାକି ବୌଦ୍ଧ ବ୍ଲକ୍ ଆଉ ବୌଦ୍ଧ ଡିଷ୍ଟ୍ରିକ୍ଟରେ ଆଏସି, ଆଉ ଯେନ୍ ଜାଗାକେ ଗୁଦଗୁଦା ବୋଲି କୁହାଯାଏସି। ତ ଗୁଦଗୁଦା ପାଖେ ତ ଇ ଗ୍ରାମ ପଞ୍ଚାୟତ ହଉଛେ ପୁରୁମୁଣ୍ଡା, ଆଉ ଗ୍ରାମ ପଞ୍ଚାୟତ ହଉଛେ ଖଲିଆପାଲି। ଆଉ ଇ ଖଲିଆପାଲି ଠାନେ ଗୁଟେ ବଜାର ବସ୍ସି, ଯେନ୍ ବଜାର ଆପଣମାନେ ନିହାତି ଦେଖବାର୍ କଥା, ଜାନବାର୍ କଥା। ବହୁତ ବଢ଼ିଆ ବସ୍ସି। କାଁଥି ଲାଗି ଆପଣମାନେ ଦେଖିପାରୁଥିବେ ଗୁଦଗୁଦା ସାପ୍ତାହିକ ପଶୁ ବଜାର, ଖାଲି ଏନେ ଖାଲି ପଶୁ ବସ୍ସି। ଆଉ ତ ଏଇଟା ହଉଛେ ଲକ୍ଷ୍ମୀ ବସ୍ ଷ୍ଟାଣ୍ଡ, ଗତିଶୀଳ ଓଡ଼ିଶା, ନବୀନ ଓଡ଼ିଶା, ଦେଖିପାରୁଥିବେ ଆପଣମାନେ। ତ ଇ ଛକରେ ଏକା ବସ୍ସି, ଆଉ ଗୁଦଗୁଦା ସାପ୍ତାହିକ ପଶୁ ବଜାର ଯେନ୍ଟା ବସ୍ସି, ଆପଣମାନେ ଯଦି ଆସବାର୍ ଲାଗି ଚାହିଁବେ ତାହେଲେ ଜାଗା ତ ଜାନିପାରଲେ କେନ୍ ଜାଗାରେ ଯେ। ତ ଇନେ କାଣା ଅଛି, ଗୋରୁ, ଗାଈ, ପୋଢ଼, ମଇଁଷି, ଛେଳି, ମେଣ୍ଢା, କୁକୁଡ଼ା, ବତକ ଏସବୁ ମିଲସି, ପନିପରିବା ଇନେ ନାଇଁ ମିଲେ। ତ ଯେତେବେଲେ NH 57ରୁ ଭିତରକେ ଢୁକବେ ତ ଆପଣମାନେ ଦେଖିପାରବେ, ଏଟା ସେ ଜାଗା, ବଜାର ପଡ଼ିଆ। ତ ଏନେ ଦେଖବାର୍ ଲାଗି ପାଇବେ କେନ୍ତା ହିସାବରେ ଅଛି। ତ ଭାୟା ହଉଛେ କୁରୁମୁଣ୍ଡା, ଆପଣମାନେ ଦେଖିପାରୁଥିବେ। ଏଇଟା ହଉଛେ ସେ ଜାଗା ଯେନେ ହଲ୍ ବଜାର ବସ୍ସି। ମୁଇଁ ଭିତରକେ ନେଇକରି ଆପଣମାନକେ ଭଲ୍ କରି ଦେଖାବାର୍ ଲାଗି ଚାହେଁସି। ତ ଭିଡ଼ିଓରେ ବନେଇ ନଉନ୍। ଆଉ ଗୋରୁ ଗାଈ ବାବଦରେ ଆଗକେ ଯଦି ଜାନବାର୍ ଲାଗି ଚାହୁଁଛନ୍, ତାହେଲେ ଭିଡ଼ିଓକେ ପୁରା ଦେଖୁନ୍। ଫ୍ରେଣ୍ଡସ୍, ଇ ବଜାରର ମହତ୍ୱ ଏଇଟା ଯେ ଇ ବଜାରଟା ବସ୍ସି 8:30ରୁ 9 ବଜେ ଭିତରେ ସକାଳେ, ଆଉ 3-4 ବଜେ ତକ୍ ବଜାର ବସ୍ସି। ତ ବଜାରରେ ବହୁତ ପ୍ରକାର ହଲ୍ ଗାଈ ଗୋରୁ ଆସସନ୍, ଆଉ ଲୋକମାନେ ମଧ୍ୟ ବାହାରୁ ଆସିକରି ନେଇକରି ନିଜର ବେପାର କରସନ୍, ନିଜର ଚାଷ କାର୍ଯ୍ୟରେ ଲଗାସନ୍, ନିଜର ଚାଷ କାର୍ଯ୍ୟରେ ଲଗାସନ୍। ତ ଆପଣମାନେ ଦେଖିପାରୁଥିବେ କେନ୍ତା ହିସାବରେ କେତେ ଜାଗାରୁ ଅଛେ, ଜାଗା ଯାତ୍ରା ଭଲିଆ ଅଛେ। ଆଉ ସେ ଭିତରେ ଇ ବଜାରଟା ବସୁଛେ, ମାନେ ଯେନ୍ତା ପ୍ରକାର ଆପଣ ହଲ୍ ମାନେ ଚାହିଁବେ ସେନ୍ତା ପ୍ରକାରଟା ପାଇପାରବେ ଆପଣ। 4000, 5000ରୁ ଆରମ୍ଭ କରି କରି 30,000, 40,000, 50,000 ତକ୍ ଆପଣ ହଲ୍ ପାଇପାରବେ। ତ ଦେଖିପାରୁଥିବେ, ଦେଖୁନ୍ କେନ୍ତା ଅଛେ ହଲ୍ ମାନେ କେନ୍ତା ଅଛନ୍ ଆପଣମାନେ ଦେଖିପାରୁଥିବେ। ଜର୍ସି ହଲ୍ ବି ପାଇବେ, ମାନେ ଆପଣମାନେ ବହୁତ ଶସ୍ତା ଦାମରେ ପାଇପାରବେ, କୌଣସି ପ୍ରକାର ଅସୁବିଧା ନାଇଁ ହୁଏ। ଦେଖୁନ୍, ଭଲ୍ ଭଲ୍ ହଲ୍ ପାଇପାରବେ, ଯତନ ହଲ୍ ପାଇପାରବେ। ତ ହଲ୍ ପାଇବାର୍ ଲାଗି ଆଉ ଇନେ ଖାଇବା ପିଇବାର୍ ଲାଗି ହୋଟେଲ ଫୋଟେଲ ଅଛେ, ତ ଆପଣମାନକେ କୌଣସି ପ୍ରକାର ଅସୁବିଧା ନାଇଁ ହୁଏ। ତ ଦେଖୁନ୍, ଆଉ ଜାଗାର ତ ଏରିଆ ଆପଣମାନେ ଜାନିପାରିଲେ କେନେ କାଣା ବୋଲିକରି। ତ ଯଦି ଆପଣମାନେ ଆସବାର୍ ଲାଗି ଚାହିଁବେ, ତାହେଲେ ଆସିକରି ଇନେ ରୋଷେଇ ବାସ ବି କରି କରି ଖାଇପାରବେ। ବଢ଼ିଆ ସ୍ପଟ୍ ଅଛେ, ତ ସବୁଆଡ଼େ ଜଙ୍ଗଲ ଭଳିଆ ଜାଗା ଅଛେ। ତ ଏଠି ଗୁଟେ ନାଳ ବି ଅଛେ, ତାମାନେ ଆପଣମାନେ ଗାଧୁଆ ପାଧୁଆ ସବୁ କରିପାରବେ। ତ ଦେଖିପାରୁଥିବେ କେନ୍ତା ଅଛେ, ଦେଖୁନ୍ ଜାଗାଟା, ଲୋକ ବହୁତ ଭିଡ଼ ରହେସନ୍। ଆଉ ଏଇଟା ଇଲେକ୍ସନ୍ ସରଲା ପରେ ପରେ ବୋଲିକରି ମାନେ ଏଇଟା ନାଇଁ ହଉଥାଇ, ମାନେ ବେଶୀ ଲୋକ୍ ନାଇଁ ହଉଥାଇ, କିନ୍ତୁ ଲୋକ୍ ବହୁତ ହେସନ୍ ଆଉ ହଳ ବି ବହୁତ ପ୍ରକାର ଆଏସନ୍। ତ ଏଇଟା କେନ୍ ବାରରେ ବସୁଛେ, ଆପଣମାନେ ଜାନବାର୍ ଲାଗି ଯଦି ଚାହୁଁଛନ୍, ତାହେଲେ ଏଇ ବଜାରଟା ବୁଧବାର ଦିନ ବସୁଛେ। ତ ବୁଧବାର ଦିନ ଯଦି ଆପଣ ସକାଲେ 7ରୁ 8 ବଜେ ଭିତରେ ପହଞ୍ଚିଲେ, ବଏଲେ ବି ଆପଣମାନକେ ଅସୁବିଧା ନାଇଁ ହୁଏ। 11, 12 ବଜେ, 2 ବଜେ, 3 ବଜେ ତକ୍ ଇ ହଲ୍ ବଜାରଟା ବସ୍ସି। ତ ଦେଖୁନ୍, ଆପଣମାନେ ଯଦି ଅଲଗା ଅଲଗା ବଜାରକେ ଯାଉଛନ୍, ତ ସେ ବଜାରକେ ବି ଯିବେ, ଆଉ ଇ ବଜାରରେ ବି ଆପଣମାନେ ନିଜର ମାନେ ବେପାର ଆରମ୍ଭ କରିପାରବେ। ତ ଆପଣମାନେ ଯଦି ଦେଖିଥିବେ, ଦେଖୁଥିବେ, ତାହେଲେ ଜାଣିପାରବେ କେତେ ଏରିଆରୁ ହଲ୍ ଅଛନ୍ ଆଉ କେନ୍ତା ହିସାବରେ ନେଲେ ଆପଣମାନେ ଜାଣିପାରବେ, ମାନେ ଅଲଗା ବଜାର ଠାନୁ ନିଶ୍ଚିତ ଭାବରେ କମ୍ପିଟେଟିଭ୍ ରେଟ୍ରେ ପାଇପାରବେ, କମ୍ ରେଟ୍ରେ ପାଇପାରବେ। ତ ନିହାତି ଆପଣମାନେ ଏଇ ବଜାରକେ ବି ଆସୁନ୍ ଆଉ ଆପଣ ନିଜର କାର୍ଯ୍ୟକ୍ରମ କରୁନ୍, ନିଜର ମାନେ ଉନ୍ନତି କରବାର୍ ଲାଗି ଚେଷ୍ଟା କରୁନ୍। ଯେନ୍ମାନେ ଏଇ ଫିଲ୍ଡରେ ଅଛନ୍, ସେମାନେ ନିଶ୍ଚିତ ଭାବରେ ଏଇ ଜାଗାରୁ ଲାଭ ଉଠେଇ ପାରବେ। ତ ଫ୍ରେଣ୍ଡସ୍, ଆପଣମାନକେ ଆଶା କରୁଛେଁ ଇ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ତ ଆଗରୁ ଯେନ୍ ଭିଡ଼ିଓ ବି ଦେଖିଛନ୍ ଆପଣମାନେ, ସେଥିରୁ ବି କିଛି ଜାଣିପାରିଥିବେ। ତ ସେ ଭିଡ଼ିଓ ମାନଙ୍କ ଠାନୁ, ସେ ଜାଗା ମାନଙ୍କ ଠାନୁ ଇ ଜାଗାଟା ମତେ ତ ବହୁତ ଭଲ୍ ଲାଗଲା। ତ ଆପଣମାନକେ କେନ୍ତା ଲାଗ୍ବା, କାଣା ଲାଗ୍ବା, ନିଶ୍ଚିତ ଭାବରେ କମେଣ୍ଟ କରିକରି ଜଣାବାର୍ ଲାଗି ଅନୁରୋଧ ଫ୍ରେଣ୍ଡସ୍। ତ ଯଦି ଆପଣମାନେ ଇ ମୋର୍ ଚ୍ୟାନେଲ୍ରେ ନୂଆ କରି ଆସିଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍, ଆଉ କମେଣ୍ଟ କରୁନ୍, ଆଉ ଆଗକେ ଆଉ ଗୋଟେ ନୂଆ ଭିଡ଼ିଓ ନେଇକରି ଆଇମି, ଯାର୍ ଦ୍ୱାରା ଆପଣମାନେ ନୂଆ ନୂଆ ଜିନିଷ୍ ଜାନିପାରବେ, ନୂଆ ନୂଆ ଜାଗାକେ ଦେଖିପାରବେ, ନୂଆ ନୂଆ ଜାଗାରୁ ଆପଣମାନେ ନିଜର ବେପାରରେ, ନିଜର ବିଜନେସ୍ରେ ମାନେ ଆଗକେ ଲାଭ ପାଇପାରବେ। ସେଥିର୍ଲାଗି ମୁଇଁ ଏଇ ଭିଡ଼ିଓଟା ବନେଇଛେଁ ଆଉ ଏନ୍ତା ପ୍ରକାର ଭିଡ଼ିଓ ବନାବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତେ। ନେକ୍ସଟ ଭିଡ଼ିଓରେ ଦେଖାହେବା, ସେତେ ପର୍ଯ୍ୟନ୍ତ ବିଦାୟ।